1500। ଏଇଠି ଷ୍ଟୋନ୍ ୱାର୍କ ହେଇଛେ ଆଉ ଟିସୁ ମାନେ ଦେଖ। ହ୍ୟାଲୋ ଏଭ୍ରିୱାନ୍, ଜୟ ଜଗନ୍ନାଥ, ଜୟ ମା ସମଲେଇ। କେନ୍ତା ଅଛନ୍ ଆପଣମାନେ? ଆଶା କରୁଛେଁ ଆପଣମାନେ ବହୁତ ବଢ଼ିଆ ଥିବେ। ମୁଇଁ ବି ବହୁତ ବଢ଼ିଆ ଅଛେଁ। ଆଉ ପ୍ରାୟ 5 ଦିନ ହେଇଗଲାନ ମୁଇଁ ଭିଡ଼ିଓ ନା ଦେବାର୍, ଯେନ୍ଟା କି 2 ଦିନେ 3 ଦିନେ ଦେସି। ତ ଫ୍ରେଣ୍ଡସ୍, ଇହାଦେ ନା ମୁଇଁ 5-6 ଦିନ ଆକ୍ଚୁଆଲି ବ୍ରେକ୍ ନେଇଛେଁ। ଛୁଆମାନଙ୍କର ଦିହି ବିଗଡ଼ା ବିଗଡ଼ି, ସବୁବେଲେ ଅସୁବିଧା ଏନ୍ତା। ତ ସେଥିର୍ଲାଗି ଆଜକା ଫାଇନାଲି ଭାବଲି କି ଆପଣମାନଙ୍କର ଲାଗି ଗୁଟେ ଭିଡ଼ିଓ ନିହାତି ଭାବେ ଯେହେତୁ ବନେଇଛେଁ ଆଉ ଯେହେତୁ ମୁଇଁ ୟୁଟ୍ୟୁବର୍ ଏ, ତ ଆପଣମାନଙ୍କୁ ଭିଡ଼ିଓଟା ନିଶ୍ଚୟ ଦେମି ବୋଲିକରି। ତ ଯେନ୍ମାନେ ଚ୍ୟାନେଲ୍ରେ ନୂଆ ଅଛନ୍, ପ୍ଲିଜ୍ ଟିକେ ସବସ୍କ୍ରାଇବ୍ କରିନେବେ ଆଉ ବେଲ୍ ଆଇକନ୍କେ ପ୍ରେସ୍ କରବେ, ଯେନ୍ଟା କି ନୂଆ ଭିଡ଼ିଓ ମୁଇଁ ଯେବେ ବି ପୋଷ୍ଟ କରମି, ଆପଣଙ୍କର ନିକେ ବହୁତ ଜଲ୍ଦି ପହଞ୍ଚି ପାରବା। ତ ଇଟା ହେଇଛେ ଯେନ୍ MP ନୁ ଆସିଥିଲେ ଝିଅ ପିଉସା ଘରେ, ତ ସେମାନେ ଥିଲା ବେଲର୍ ଭିଡ଼ିଓ ଏ। ଆଉ ସୌମ୍ୟା ଇଟା ସ୍କୁଲ ଯିବାର୍ ଲାଗି ମୁଇଁ ପୁରା ଉଠଲି କି ରେଡ଼ି ହେଇଗଲିନ। ମା ଇହାଦେ ଅଛେ ବେଲେ, ଘରର୍ ସବୁ ବନ୍ଧା ଚତରା, ସବୁ କାମ୍, ପୋଛା ପୋଛି ସବୁ ମା କରିଦଉଛେ। ଆଉ ମୁଇଁ ଖାଲି ରନ୍ଧା ବଢ଼ା କାମଟା ମୋର୍ ଏ। ଆଉ ଝିଅ ପିଉସା ନୁହେଁ, ସେ ଘରେ ଆଉ ବି ବହୁତ ସାରା କୁନୁଆ ଥିଲେ ବେଲେ ସେ ସମସ୍ତଙ୍କର୍ ଲାଗି କରବାର୍ ଲାଗି ହେଲେ ନା ପୁରା ଘଣ୍ଟେ 1.5 ଘଣ୍ଟା ଉପରେ ଲାଗିଯାଏସି। ବେଲେ ମୁଇଁ ହେଥିର୍ ଲାଗି, ମୁଇଁ ତ ବିନା ଗାଧି କରି, ଯେତେବେଲେ ମା ନାଇଁ ଥାଏ ସେତେବେଲେ ବିନା ଗାଧି କରି ମୁଇଁ କେବେ ବି କେନ୍ସି କାମ୍ ନାଇଁ କରେ। ବାକି ଇହାଦେ ଯେହେତୁ ମା ଅଛେ, ସବୁ କରି ନଉଛେ, ବେଲେ ତାହାକେ ସ୍କୁଲ ପଠାବାଟା ରାତି ସମସ୍ତେ ଏତେ କଥାବାର୍ତ୍ତାରେ ଟାଇମ୍ ସରି ଯାଉଛେ ଯେ, ପୁରା ସମସ୍ତଙ୍କର୍ ସାଙ୍ଗେ କଥା ହଉଛୁଁ, ପିଉସା ସାଙ୍ଗେ, କେତେବେଲେ ହଜବେଣ୍ଡ ଆସିଲେ, ସମସ୍ତେ ଏତେ କଥାବାର୍ତ୍ତା ହଉଛୁଁ ଯେ ସେଥିର୍ ଲାଗି ଇଟା ହେଇଛେ। ଆର୍ ମୋର୍ ହାତେ କାଣା ବନ୍ଧା ହେଇଛେ, ଆକ୍ଚୁଆଲି ଆପଣମାନେ ହେଟା ନୋଟିସ୍ କରୁଥିବେ। ଏଇଟା କାଣା ହେଲା କହେମି, ଯେନ୍ ଫୋଲ୍ଡିଂ ବେଡ୍ଟା ଅଛେ ଆମର୍, ତ ସେଟା ମୁଇଁ ଆନଲି। ଆଉ ହଜବେଣ୍ଡ କାଣା କରସନ୍ ନା, ଫୋନ୍ ଦେଖୁଥିସନ୍ ବେଲେ ପୁରା ଦେଖୁଥିସନ୍, ମାନେ କିଛି ବି ହେଲ୍ପ ସାଙ୍ଗେ ସାଙ୍ଗେ ନାଇଁ କରନ୍। ବେଲେ ମୁଇଁ କାଣା କଲି କି ଯେତେବେଲେ ରାଏତ୍ ଟାଇମ୍ ହେଲା ଶୁଇବାର୍ ଲାଗି, ସେ ଫୋଲ୍ଡିଂ ବେଡ୍ଟା ଆନିଥିଲି। ଇ ଘରର୍ ଗଦିଟା ଦେଖୁନ୍, ଉଚେଇ କରି ହଜବେଣ୍ଡ ନେଇଯାଇଛନ୍, ମା ଘରେ AC ରୁମ୍ରେ ଶୁଇବେ ବୋଲିକରି। ବେଲେ ଇ ଘରଟା ଫେର୍ ମେଲା ହେଇଛେ, ବସବାର୍ ଉଠବାର୍ ଅସୁବିଧା ହଉଛେ। ବେଲେ ମୁଇଁ ଭାବଲି କି ଫୋଲ୍ଡିଂ ବେଡ୍ଟା ଆନି ଆସି ଯେ, ମାନେ କାମ୍ ଦେବା ବୋଲିକରି। ତ ସେ ଫୋଲ୍ଡିଂ ବେଡ୍ ଯେତେବେଲେ ମୁଇଁ ଆନୁଥିଲି, ସେତେବେଲେ ଆନଲି ବି ଏକଲା ଗୁଡ଼ଗୁଡ଼େଇ କରି, ତାପରେ ଫେର୍ ପକାଲି ବି। ଆଉ ଯେତେବେଲେ ପକେଇ ସାରଲି, ପୁରା ଢେ କଲା ପଡ଼ଲା ସେ ବେଡ୍ଟା। ବେଲେ କିଛି ନାଇଁ ବୋଲିକରି ସେଟା ସମସ୍ତେ ଚମକି ଗଲେ। ବେଲେ ସେ ବେଡ୍ଟା ଖାଲି ପଡ଼ିଥିଲା, ଆଉ କିଛି ନାଇଁ। ତାପରେ 2 ମିନିଟ୍ ପରେ ଦେଖିଲି କି ରକତ୍ ଧାର୍ ଥିପୁଥିଲା, ମାନେ ତଲେ। ବେଲେ ମୁଇଁ ସେନୁ ତ ମୁଇଁ ଅଛେଁ ଆଉ ସେ ବେଡ୍ଟା ଅଛେ, ହଜବେଣ୍ଡ ଖଟେ ବସିଛନ୍, ଛୁଆ ଆଉ ମା ଘରେ ସଭେ ଇଆଡ଼େ ଅଛନ୍। ବେଲେ କେନୁ ରକତ୍ ଥିପୁଛେ ବୋଲିକରି ମୁଇଁ ବି କନଫ୍ୟୁଜ୍ ହେଇଯାଉଛେଁ କି କେନୁ ଏଲ୍ତା ଏ କି କାଣା ଏନ୍ତା ବୋଲି ଭାବୁଛେଁ। ଦେଖଲି ବେଲେ ସବୁଆଡ଼େ ମୋର୍ ଦିହିର ବି ଦେଖଲି କି କିଛି ନାଇଁ। ତାପରେ ଥିପତେଲ୍ ଥିପୁଛେ ବେଲେ ଯୁଡ଼େ ଆଙ୍ଗ୍ଠି ମୋର୍ କଟି ଯାଇକରି ସେ ଭିତର୍ ତକ୍ ମାରି ନେଇଛେ। ଆଉ ସେନୁ ପୁରା ରକତ୍ ଧାର୍ ଥିପୁଛେ, ମାନେ ପୁରା ପିଚକାରୀ ଟାଇପ୍ର ମାରିକରି ପୁରା ତଲେ ପଡ଼ିଯାଇଛେ। ସମସ୍ତେ, ମା ଦେଖିକରି ପୁରା ଇଏଟା, ହଜବେଣ୍ଡ ଦେଖିକରି ମତେ ନାଇଁ କହିକରି କାଁ କରି କରୁଛ, ମୁଇଁ କର୍ମି। ବାକି ସେ ଏନ୍ତା କିଛି ଜିନିଷ୍ ହେଲେ ଯାଇକରି ସେ କହେସନ୍ କି ମୁଇଁ କର୍ମି ବୋଲି। କେତେବେଲେ ଯଦି ଆଗନୁ ମୁଡ୍ ତାକର୍ ଠିକ୍ ଥିସି, କେବେ କେନ୍ତା କରସନ୍, କେବେ ନାଇଁ ଥିଲେ ନାଇଁ କରନ୍। ତ ହେନ୍ତା ଏ ବେଲେ ମା ବଏଲା କି ଇଟା TT ନେବାର୍ ପଡ଼ବା, ଏନ୍ତା ସେନ୍ତା। ବାକି ମତେ କିଛି ନା, ସାଙ୍ଗେ ସାଙ୍ଗେ କଟିଥିଲା ନା, କିଛି ନା ଲାଗୁଥାଇ। ସୌମ୍ୟା ବି କନ୍ଦା କନ୍ଦି କଲା ବହୁତ୍ ରାତି। ଆଉ ଇଟା କେନ୍ତା ଚିଅଉଥିବା ମା ବୋଲିକରି, ଏଟା ବାନ୍ଧିଦେମି କେ ମା, ଭଲ୍ ଲାଗ୍ବା ବୋଲିକରି ଏଇଟା ବନ୍ଧା ବନ୍ଧି ଟିକେ କଲା। ଆଉ ରାତି ହେନ୍ତେ କ୍ରିମ୍ ଟିକେ ଦେଇକରି ଶୁଇଲି। ଆଉ କେତେବେଲେ କେନ୍ ଘଟଣା ଜୀବନରେ ହେବା ନା, କେଭେ ବି କିହେ ବି ନାଇଁ ଜାନି ପାରିଥାନ୍। କାଣା କର୍ମା, ହେତ୍କିରି ତାର୍ ମାନେ ଇଟା ହେସି। ତ ଇହାଦେ ମା ଦେଖୁନ୍, ଇ ଯେନ୍ ଇ ବାସନ୍ ମୁଇଁ ରଖିଛେଁ, ଇ ତଲେ ଆକ୍ଚୁଆଲି କିନି ପୁରା ତାର୍ ମାନେ ସେ ପେନ୍ ପଡ଼ି ପଡ଼ି ପୁରା ସେ ପେନ୍ କିରା ଭଲିଆ ହେଇଯାଇଥିଲିନ। ମୁଇଁ ଘରେ ଯେହେତୁ ଗେଷ୍ଟ ଅଛନ୍ 8-10 ଜନ୍, ଖାନା ପିନା ବନାବାର୍ ଥି, ରଖବାର୍ ଥି, ବାସନ୍ ଧୁଆ, କପଡ଼ା ଇ ସବୁ କରବାର୍ ଥି ମୋର୍ ଟାଇମ୍ ସରି ଯାଉଥିଲା। ବେଲେ ମା ଇନୁ କହେଲା କି ର, ମୁଇଁ ଇହାଦେ ଇଟା ସଫା କରୁଛେଁ ବୋଲି, ଆର୍ ଇ ସବୁ ଜିନିଷ୍ କେ ଇଟା ରଖୁଛେ, ଆଉ ଝିଅ ଇଟା ଛୁଆକେ ଧରିଛେ। ବେଲେ ଏନ୍ତା କରି ଇହାଦେ ଇମାନେ ଅଛନ୍ ବେଲେ ମତେ ପେନ୍ କେନ୍ କିଛି ହେଇ ନାଇଁ ଦେବାର୍। ବେଲେ ହାତ୍ ଇହାଦେ, ମାନେ ମୋର୍ ଯେଭେ ମୁଇଁ ଭିଡ଼ିଓଟା ଫ୍ରେଣ୍ଡସ୍ ଦଉଛେଁ, ସେତେବେଲେ ତକ୍ ହାତ୍ ବି ପୁରା ଭଲ୍ ହେଇଯାଇଥିଲାନ। ବେଲେ ଏନ୍ତା। ଏ ଶାଢ଼ୀ କେତେ ପଡ଼ଲା ଏଇଟା? ଏଇଟା ଗୁଟେ ମସ୍ତ କଲର୍ଟା, ଭଲ୍ ଲାଗୁଛେ ନି? ନାଇଁ ନ ତ ନୁ ଏନ୍ତା କଲର୍ ପାଟ ବୋଲେ 1500 ଟଙ୍କାକେ ଠିକ୍ ଅଛେ ନି? ଟିସୁଟା ନି? ଟିସୁ। ହଁ, ନରମ ଲାଗୁଛେ। ଟେରିକଟ୍ ନୁହେଁ ସେ, ଇଟା ପଲ୍ଲୁ ଇଟା। ହଁ, ଆଉ ଇଟା ବ୍ଲାଉଜ ପିସ୍, ଧଡ଼ି ଅଛି। ବ୍ଲାଉଜ ପିସ୍‌ଟା ବି ଡିଜାଇନ ହେଇଛେ, ପ୍ରିଣ୍ଟ ଅଛି ତାର ଦିହେ। ଆଉ ଇଟା ମୟୂର, ମୟୂର ମାନେ ଇ ଶାଢ଼ୀ ରାତି ବି ଯେନ୍ତା ଖତରନାକ ଦିଶୁଛେ, ସକାଲେ ବି ଖତରନାକ ଦିଶୁଛେ। ଏଦି ଷ୍ଟୋନ୍ ୱାର୍କ ହେଇଛେ ଆଉ ଟିସୁ ମାନେ ଦେଖ ନ, ଏନ୍ତା ଏନ୍ତା କଲେ ଗୋଲ୍ଡେନ କଲରର ସାଇନ୍ ଆସୁଛେ, ମସ୍ତ ଲାଗୁଛେ। ମୁଇଁ ଲାଇଟ୍ ଟିକେ ଅନ୍ କରସି, ଦେଖବ ଆଉ ସୁନ୍ଦର ଦିଶବା। ହଁ, ମସ୍ତ କଲର, ଗୁଟେ ନଜରରେ ପସନ୍ଦ ଆସିଗଲା। ତାର ସେ ଯେନ୍ ଅଲଗା ଅଲଗା କଲର ମାନେ ଥିଲା, ହେଟା ଅଲଗା ଦିଶୁଥିଲା। ଖନ୍ଦେ ପକେଇ ଦେଖ ତ କେନ୍ତା ଦିଶୁଛେ। ଖନ୍ଦେ ପକେଇକରି ଦେଖବା କେନ୍ତା ଦିଶୁଛେ। ଭଲ୍ ଲାଗୁଛେ କଲର। ହଁ, ଫଟୋ ଦେଖବୁ କେଁ? ଫଟୋ ଇଟା ବେଶୀ ଭଲ୍ ଲାଗୁଛେ। ଇ ଶାଢ଼ୀଟା ଗୁଟକ ପୁରା ମ୍ୟାକ୍ସିମମ୍ ବହୁତ ସୁନ୍ଦର ଦିଶୁଛେ। ଇଟା ତ ନର୍ମାଲ ଟାଇପର ଶାଢ଼ୀ ଏ ଇଟା। ହଁ। ଇଟା ଇ ଧଡ଼ି ଟିକେ ଦେଖଲି ଯେ ଇଟାକେ ମନ ଲାଗଲା। ଇ ଶାଢ଼ୀଟା, ଇଟା ବକ୍ସ ପ୍ୟାକିଂ ବି ଅଛି, ମସ୍ତ। କେନ୍ଟା କଟନ ଏ? ଇଟା କଟନ ନୁହେଁ ସେ। ଇଟା ଗୁଟେ ସିଲ୍କ ଟାଇପର ଏ। ସିଲ୍କ ଟାଇପ ଏ। 1150 ଟଙ୍କା ଇଟା। ଇଟା ବହୁତ ସୁଥା ସୁଥା। ଇଟା ବ୍ଲାଉଜ ପିସ୍। ତୁଇ କାଣା କାଣା ଜାନିଛୁ ଶାଢ଼ୀ ବିଷୟରେ? ବ୍ଲାଉଜ ତୁଇ କାଁ କରି ଜାନିଛୁ ବ୍ଲାଉଜ? ତୁଇ ଶାଢ଼ୀ, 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 ସାବିତ୍ରୀ ବ୍ରତ ଏ ଭାଇ। ଏଟା ଶାଢ଼ୀ ଅଛି, ଏଟା। ଯେ ମୁଇଁ ଆନିଛେ କେଁ? ଏଟା ମାମା ଆନିଛେ, ମାମାକେ ପଚରା ସାବିତ୍ରୀ ବ୍ରତ ଏ କେଁ, ମତେ କେଁ? ମୁଇଁ କରସି ଯେ। ସୁମନ ମାମୁଁ ଘିନି ଦେଇଛେ ଇଟା। ନାଇଁ, ନାଇଁ, ଖାଲି ହାତ ଚଲେଇଛେ ସୁମନ ମାମୁଁ ବେଲେ ଲାଗୁଛେ। ହଁ। ହେଁ? ଖାଲି ହାତ ଚଲେଇଛେ। ହଁ। ଇ ଶାଢ଼ୀଟା ଭଲ୍ ଲାଗଲା। ଇ ଶାଢ଼ୀଟା ଭଲ୍ ଲାଗଲା, ଏଇ ଯେ। ଇଟା ନା ଭଲ୍ ଲାଗଲା? ଇଟା ମାନେ ନର୍ମାଲ ଟାଇପର ଇଟା ଦିଶୁଛେ, ବାକି ଇଟା ବୋଲେ ସେଟା କେନ୍ଟା? ବ୍ଲୁ ବାଲା ନି, ମାନେ ଇଟା ଠିକ୍ ଅଛି, କଲର ମିକ୍ସ ମ୍ୟାଚ୍ କଲର ହେଇକରି ଭଲ୍ ଅଛେ। ଯେନ୍ ପୁତଲି ନା ଅଛି କେଁ? ଇଟା କମ୍ ଥାଇକରି ଇଟା ଏନ୍ତା ସବଟାର ଧଡ଼ି ଅଛି ଭାବଲି ଇଟା। ଇଟା ଭଲ୍ ଦିଶୁଛେ ଇଟା ଯେ, ନରମ ଅଛେ। ବାକି ମତେ ଇଟା ଟିକେ ଭଲ୍ ଲାଗଲା ପାର୍ଟି ୱେୟାରରେ। ଏଇ ଶାଢ଼ୀଟା ବେଶୀ ଭଲ୍ ଲାଗଲା। ସାଇନ୍ କେନ୍ତା ଆସୁଛେ ମସ୍ତ। ମା ଦେଖ, ସାଇନ୍ କେନ୍ତା ଆଉଛେ। ଆପଣମାନେ ଦେଖିଲେ, ଶାଢ଼ୀଟା ପୁରା ବଢ଼ିଆ ହେଇଛେ। ଆଉ ମା ଏଟା, ଶାଢ଼ୀ ଆକ୍ଚୁଆଲି ମା ଘିନବାର୍ ମୁଡ଼େ ନାଇଁ ଯାଇ, ମୁଇଁ ଖାଲି ବସ୍ ଭଡ଼ା ବରକ ଧରିକରି ଯାଇଥିଲି A to Z market. ବାକି ସେନୁ ତାକେ ଶାଢ଼ୀ ପସନ୍ଦ ଲାଗଲା ବେଲେ ସେନୁ ମୋର୍ ଭାଇ ଫେର୍ କେତେକା 2000 କି 2200 ଟଙ୍କା ପଠାଲା ବେଲେ, ତାପରେ ଫେର୍ ମା କେତେ ହାତୁ ମିଶାଲା ଆଉ ହେ ଦୁଇ ଶାଢ଼ୀଟା ଆନିଛେ। ଆଉ ଦୁଇ ଶାଢ଼ୀ ଭିତରୁ କେନ୍ଟା ଭଲ୍ ଲାଗଲା ଆପଣମାନେ ଟିକେ କମେଣ୍ଟ କରବେ। ଆଉ ଏନୁ ସେ ଝିଅ ଯେନ୍ ଆସିଛେ ପୁତଲି ଦେଖମି ବୋଲଛେ, ପୁତଲି ମାନେ ଆମର୍ ଆଡ଼େ ହେତେ ପଇସା ଖର୍ଚ୍ଚା କରି କରି କିଏ ନା ଘିନନ୍। ଆଉ ଏତେ ଏତେ ବଡ଼୍ ବଡ଼୍ ପୁତଲି ମାନେ, ମାନେ ସୋଚ୍, ଖାଲି ରୁଟି ସବଜି ଖାଇବାର୍ କେ ଖାଲି ସେଟା ମାନେ ଗୁରୁତ୍ୱ ଦେସନ୍ ଆଉ ଘରର୍ ଜିନିଷ୍ କେ କି କେନେ ହେତେ ବଡ଼୍ ଜିନିଷ୍ ମାନେ ଘିନା ଘୁନି ନାଇଁ କରନ୍ ବେଲା ବେଲେ ହେତି ଫଟୋଟେ ମୁଇଁ ତାର୍ଟା ଉଠେଇ ଦଉଛେଁ। ଫ୍ରେଣ୍ଡସ୍, ମୋର୍ ମା ଦୁକାନ୍କେ ଗଲେ ସବୁବେଲେ ମତେ କଲ୍ କରସି କି ମୁଇଁ କାଣା ନେମି କି କାଣା ବୋଲିକରି, ବୋଲେ ତୋର୍ ଲାଗି କାଣା ନେବୁ କେଁ ବୋଲି। ବେଲେ ଇଥର ଇଟା ଦୁଇଟା ନାଇଟି ଅନେଇ କରିଛେଁ। ଆଉ ଦେଖୁନ୍, ନାଇଟି ମାନେ ମସ୍ତ ଅଛେ। ନର୍ମାଲ୍ ଯେନ୍ ଜାଗାନୁ ଘିନବେ ସେ ଜାଗାରେ ଟିକେ କିନି ପତଲା ରହେସି ଆଉ ନାଇଟି ଟିକେ ଖରାପ୍ ପଡ଼୍ସି। ତ ସବୁବେଲେ ମା ମୁଟା ମୁଟା ନାଇଟି ମାନେ ଘିନ୍ସି। ତ ମୋର୍ ଲାଗି ଇଟା ଦେଖୁନ୍ ଘିନି ଦେଇଛେ। ଆଉ ଇ ନାଇଟିର ପ୍ରାଇସ୍‌ଟା ଅଛେ, ଇଟା ଦେଖୁନ୍ 750 ଲେଖା ହେଇଛେ, ବାକି ଇଟା 600 ଟଙ୍କାରେ ଇଟା ଗୁଟେ ଆନି ଦେଇଛେ। ଆଉ ଇଟା ଇ ଯେନ୍ତା ପ୍ରିଣ୍ଟ ଅଛେ, ମନୁ ଇ କଲର୍ ନାଇଁ ଥାଇ, ବୋଇଲେ ଇ କଲର୍ ଇଟା ଗୁଟେ ଇଏ କଲି। ଆଉ ଇଟା ଗୁଟେ ଆଉ ଗୁଟେ ଆନିଛେ, ଇଟା ଗୁଟେ ବୋଟଲ୍ ଗ୍ରୀନ୍ କଲର୍‌ରେ ଅଛେ। ଆଉ ଇଟା ଆପଣମାନଙ୍କୁ ବ୍ଲାକ୍ ଲାଗୁଥିବା, କିନ୍ତୁ ବ୍ଲାକ୍ ନାଇନ। ଆଉ ତାର୍ ଡିଜାଇନଟା ଦେଖୁନ୍, ଏଇଟା ତାର୍ ପ୍ରିଣ୍ଟଟା ମାନେ ବହୁତ ବଢ଼ିଆ ୟୁନିକ୍ ଲାଗୁଛେ, ଗୋଲ ଗୋଲ ରାଉଣ୍ଡ ଅଛେ। ଆଉ କପଡ଼ା ନା ବହୁତ ସଫ୍ଟ ଅଛେ ଆଉ ବହୁତ ମାନେ ଇଏଟା, ପତଲା ହେଇକରି ମାନେ ମସ୍ତ ଅଛେ କପଡ଼ାଟା। ତ ଇଟା ଦେଇଛେ 410 ଟଙ୍କା। 450 କହୁଥିଲି କି ମୁଇଁ କେତେ, ହଁ, 450 କି କେତେ, 410 ଟଙ୍କା ଏଇଟା। ବେଲେ ଇ ଦୁହି ନାଇଟି ଇଟା ମୋର୍ ଲାଗି ଆନିଦେଇଛେ। ଆଉ ମୁଇଁ ଇଥିର୍ ପଇସା ନୁହେଁ ଦେବାର୍ ତେଲ୍, ଇଥିର୍ ପଇସା ଦେମି, ନହେଲେ ମୁଇଁ ଶାଢ଼ୀ ଗୁଟେ ମାର୍ ଲାଗି ଘିନିଦେମି। ଆଉ ଇଟା ଆନି ଦେଇଛେ ନର୍ମାଲି ବେଲେ ତାର୍ ବି ତାର୍ ମାନେ ହେତ୍କି କମ୍ ବଜେଟ୍ ଥିସି, ଯେନ୍ତିକି କି ମୋର୍ ଲାଗି ବି ସେ ଝି ଗୁଟେ ଯେହେତୁ ନା, ତ ସବୁ ଜିନିଷ୍ ଟିକେ ଟିକେ ତାହାକେ ଏକ୍ଲା ଘିନବାର୍ ଲାଗି ମନ୍ ନାଇଁ ଲାଗେ। ମୋର୍ ଲାଗି ଗୁଟେ ଘିନବା, କିନ୍ତୁ ମୁଇଁ ତାର୍ ଲାଗି କିଛି ବି ଯେନ୍କି ବଡ଼୍ ବଡ଼୍ ଜିନିଷ୍ ଆନଲେ ବି କିଛି ବି ମୁଇଁ ତାର୍ ଲାଗି ଘିନି ନାଇଁ ପାରେ। ଇଏ କହେସନ୍ ସବୁବେଲେ, ତାମାନେ ଆସ୍ଲେ ଘିନବେ ନ ବୋଲିକରି। ତ ଏଇ ଦୁହିଟା ଇଟା ଆନି ଦେଇଛେ। ଆର୍ ଇ ଦୁହିଟା ନାଇଁ ବେଲେ 2 ବରସ୍ ପୁରା ଆରାମସେ ବାହାରି ହେବା, ଡେଲି ବି ପିନ୍ଧଲେ 2 ବରସ୍, ଏତେ ଷ୍ଟ୍ରଙ୍ଗ ଅଛେ। ଆଉ ଇଟା ତ ମୁଇଁ ଖୁଲି କରି ବି ନୁହେଁ ଦେଖେଁ ତେଲ୍, ତ ଖୁଲି କରି ଚାଲୁନ୍ ଦେଖାମି। ମା ତଲକେ ବୁଲି ଯାଇଛେ, ଆସ୍ଲେ ମୁଇଁ ଦେଖାମି ଆପଣମାନଙ୍କୁ। ପ୍ରିଣ୍ଟ ଦେଖୁନ୍, ଆସିଯାଉ ଦେଖାମି। ଏତେ ସପିଂ ଇଟା ହେଲା। ଆଉ କେନ୍ଟା ଆପଣମାନଙ୍କୁ ଭଲ୍ ଲାଗଲା ଶାଢ଼ୀଟା, ଦୁହି ଭିତରୁ ଶାଢ଼ୀଟା, ନିହାତି କମେଣ୍ଟ କରବେ। ମତେ ତ ବହୁତ ବଢ଼ିଆ ଲାଗଲା। ଆଉ ଇହାଦେ ଇଟା ଟିକେ ଭଜା ବନଉଛେଁ, ହଜବେଣ୍ଡ କର୍ଲା ଭଜା ଖାଏମି କହୁଛନ୍, ବୋଲେ ତାକର୍ ଲାଗି ଏକ୍ଲା ବନଉଛେଁ। ଆଉ ଆମର୍ ଲାଗି ଇଟା ଝୁଲେର୍ ଆଲୁ ଭଜା, ଏଇ ଝୁଲେର୍, ସରି, ଆଲୁ ନାଇଁ ଦେଇଥିଲେ, ଖାଲି ଝୁଲେର୍ ନ ଦେଇଛେଁ। ଆଉ ତାର୍ ପରେ ଘରର୍ କାମ୍ ମାନେ ବି ଇଟା ଟିକେ ଟିକେ ମା ଇହାଦେ ଛୁଆକେ ଖେଲଉଛେ। ଇଟା ଦେଖୁନ୍, ଶ୍ରୁତି ପୁରା କମ୍ପ୍ଲିଟ୍ କରସି ଆଉ କଲର୍ ମାନେ ବି ଜାନିଛେ। ଇଟା ମୋର୍ ଭାଇ ଦେଖୁଥିଲା ଇଟା। ଆର୍ ଯେତେବେଲେ କମ୍ପ୍ଲିଟ୍ କରି ସାରସି, କେନ୍ତା ଚୁମାଟେ ଦେବା ଦେଖିବେ। ସେ ଯେନ୍ ତାର୍ ସେଟା ମୁଡ଼୍ଟା ଲଗେଇ ସାରବା ଆଉ ମୁଡ଼୍ ତାର୍ ଆଡ଼େ ହିଁ ଲଗାସି। ଦେଖୁନ୍ ତ, ଇଟା ଯେତେବେଲେ କରି ସାରସି, ତାଲି ମାର ବୋଲସି। ତାଲି ଯଦି ନା ମାରଲେ ସେ ଦୁଖୀ ହେଇଯାଏସି, ଫେର୍ ଡିସକାର୍ଡ଼ କରସି। ଆଉ ଫେର୍ ବେଲେ ଏନ୍ତା କରି କରି ମୁଇଁ ଛୁଆକେ ମ୍ୟାନେଜ୍ କରି କରି ରଖ୍ସି। ଆଉ ଏକ୍ଲା ଥିଲେ ନା ଆଉ ଟିକେ ସାଇଲେଣ୍ଟ ହେଇଯାଏସି, ଜହ ଉତ୍ପାତ ବି ନାଇଁ ହୁଏ। ମାନେ ମା ଘରେ ଥିଲେ ମତେ ଲାଗ୍ସି କି ବେଶୀ ଉତ୍ପାତ ହେସି, ମାନେ ବେଶୀ ଗେହ୍ଲା ହେଇଯାଏସି। ହଁ, ମୋର୍ ମା ପିଟଲେ ବି ମୋର୍ ମାମା ଅଛେ ନ, ମାନେ ଏନ୍ତା ପିଟାପୁଟି ଟିକେ କି ଗାଲି ଦେଇଦେଲେ ବେଲେ ବି ସେ ପୁରା ହେନ୍ତା କରସି। ବେଲେ ଇହାଦେ ଦେଖୁନ୍, ଫେର୍ ଇହାଦେ ଇଟା କରୁଛେ। ତ ଫ୍ରେଣ୍ଡସ୍, ଆଶା କରମି ଆଜିର୍ ଭିଡ଼ିଓଟା ଆପଣମାନଙ୍କୁ ଭଲ୍ ଲାଗିଥିବା। ଆଉ କିଛି ହେନ୍ତା, ହାତ୍ କଟି ଯାଇଥିଲା, ତାପରେ ଘରର୍ କାମ୍, ଘରର୍ ମେହମାନ, ଆଉ ଇଟା ଯେନ୍ ଦଉଛେଁ, ଇଟା ଝିଅ ଘରେ ପଲାବାର୍ ନା 10 ଦିନ୍ ହେଇଯାଇଥିଲା ନ। ଆଜି ଆପଣମାନେ ଯେନ୍ କାଏଲ୍ ଭିଡ଼ିଓ ଦେଖିବେ, ତ ତାର୍ 10 ଦିନ୍ ଆଗନୁ ଝିଅ ଘରେ ପଲେଇଥିଲେ ନ। ବେଲେ ସେ ବ୍ଲଗ୍ ବନେଇ ନେଇଥିଲି, ଖାଲି ହେତେ ବି ଏଡ଼ିଟ୍ ନା କରୁଥେଁ। ତ ଛୁଆମାନେ, ମୁଇଁ କମେଣ୍ଟ କରବାର୍ ଲାଗି ଆପଣମାନଙ୍କୁ କହେସିଁ, ବାକି ଭିଡ଼ିଓଟା ପୋଷ୍ଟ କଲା ପରେ ଜନା ପଡ଼ବା। ଯଦି ଛୁଆମାନଙ୍କୁ ଭିଡ଼ିଓରେ ବେଶୀ ଆନିଥିବେ ବେଲେ ଜହ ତାର୍ ମାନେ ଇଟା ବି ନା ହୁଏ, ମାନେ କମେଣ୍ଟ ଟର୍ନ ଅଫ୍ ହେଇଯାଏସି ତାର୍। ବାର୍ ବାର୍ କମେଣ୍ଟ ଅନ୍ କଲେ ବି ଅଫ୍ ହେଇଯାଏସି। ବେଲେ ହେନ୍ତା ଯଦି ବି ହେବା ବେଲେ ସେଟା ସିଚୁଏସନ୍କେ ଦେଖିକରି। ବାକି ଆଶା କରମି ଆପଣମାନଙ୍କୁ ଭିଡ଼ିଓ କେନ୍ତା ଲାଗୁଛେ, ନିହାତି କମ୍ୟୁନିଟିରେ ହେଲେ ଜନାବେ। ଆଉ ଯଦି ଟର୍ନ, ମତେ ଇଟା ଛୁଆର ଭିଡ଼ିଓ ବି ଟିକେ ଦେମି ବୋଲି।